ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଇଟା ହଉଛେ ପଖାଲ ଦିବସ ଦିନର ଭିଡିଓ ଏ। Sorry for late sharing. ଆଉ ଦେଖୁନ୍, ମୋର୍ ଗରମ ପଖାଲ ଇଟା ହେଇଗଲାନ, ମୁଇଁ ଟିକେ ପାଣି ଦେଇ ଦଉଥିଲି ଆଉ ଗାଲି ଦଉଥିଲି। ଆରୁ ଦେଖୁନ୍, ଇଟା ତ ଦହି ପଖାଲ ବନାମି। ତାପରେ ମୁଇଁ ମୁନଗା ଆରୁ ଆଲୁକେ ସିଝାବାର୍ ଲାଗି ଇଟା କାଟି ଦେଇଛେଁ, ଦେଖୁନ୍। ହାଏ, ଚାଲୁନ୍, ମୁଇଁ ପଖାଲ ଦିବସରେ କାଁ କାଣା ବନଉଛେଁ ଯେ ଆପଣମାନଙ୍କୁ ଦେଖାମି। ତ ଦେଖୁନ୍, ଇଟା ମୁନଗା ଆରୁ ଆଲୁ ଇଟା ଭାଜ୍ମି। ଇଟା ଯେ ଟିକେ ବାଫେ ସିଝେଇ ଦେମି ମୁଇଁ, ତାପରେ ଭାଜି ଦେମି। ଆଉ ପଖାଲ ମୋର୍ ଅଲରେଡ଼ି ହେଇ ସାରିଲାନ। ତ ଏଟାକେ ଭାଜି ଦେମି। ତାପରେ ମୋର୍ ପାଖେ ଖଡ଼ା ଶାଗ୍ ଅଛେ, ଖଡ଼ା ଶାଗ୍କେ ବାଛି ବୁଛା କରି ଧୁଇ ଦେମି। ଦେଖୁନ୍, ମୁଇଁ ବାଛି ବି ସାରିଲିନ। ଦେଖୁନ୍, ବାଛି କରି ମୁଇଁ ରଖିଥିଲି। ତାପରେ ଶାଗକେ ଧୁଇ ଦେମି, ପଖାଲେ ଶାଗ ଟିକେ ହେଲେ ବି ଭଲ୍ ଲାଗ୍ସି। ଆଉ ପିଆଜ୍ ପନିକି ଟିକେ ଦେଇଦେମି, କୁରକୁଟି କରି କାଟିକରି, ଆରୁ ଶୁଖା ମିର୍ଚା ଦେଇଦେମି, ଆଉ ଶାଗକେ ଖଡି ଦେମି। କିନ୍ତୁ ବର୍ତ୍ତମାନ ଇହାଦେ କଦିଲକେ ଭାଜିଦେମି। ମୁଇଁ ଚକି ଚକି କରି କାଟିଛେଁ, କରେଇ ଭାଜିଦେମି ନୁନ୍ ହଲ୍ଦି ଦେଇକରି କଦଳୀକେ। ଦେଖୁନ୍, ତାୱାରେ ବି ଭାଜିଲେ ଭଲ୍ ଲାଗ୍ସି ଚାଉଲ୍ ପିଠଉ ଦେଇକରି। ହେଲେ ମୁଇଁ ଇଟା କଡ଼େଇରେ ଭାଜ୍ମି ଖାଲି ନୁନ୍ ହଲ୍ଦି ଦେଇକରି। ଆଉ ତାପରେ ପିଆଜ୍ ବି କାଟି ଦଉଛେଁ ସେ ସାଙ୍ଗେ ସାଙ୍ଗେ କଡ଼େଇ ତତୁନ୍ ତତୁନ୍। ତାପରେ ଗରମ୍ ହେଇଗଲା କଡ଼େଇ। ତାପରେ ଇଟା ଦେଖୁନ୍, କଦଳୀକେ ଦେଇଦେଲି, ନୁନ୍ ହଲ୍ଦି ଦେଇଦେଲି, ମିର୍ଚା ଗୁଣ୍ଡ ଦେଇଦେଲି। ତାପରେ ସିମ୍ରେ ଢାପି ଢାପି କରି ଇଟା ଭାଜ୍ମି, ଇଟା ସିଝିଯିବା। ଆର ସାଇଡ଼୍ରେ ଟିକେ ବି ଚେକ୍ କରିଦେଲି, ଦେଖୁନ୍ ସିଝିଗଲାନ। ଆର ସାଇଡ଼୍ରେ ଯେନ୍ ବସେଇଥିଲି ମୁଇଁ। ତାପରେ ପିଆଜ୍ କାଟିମି ବୋଲି ଆନ୍ସି, ମୋର୍ ହାତ୍ କଟି ଯାଇଥିସି, ଜଲବା ବୋଲିକିରି ରଖିଦେସି ସେଟାକେ, ଆଉ କଟର୍ ଆନ୍ସି, କଟର୍ରେ କାଟିଦେମି ବୋଲି। ଆଉ ତାପରେ ସିଆଡ଼େ ମୁନଗା ଆଲୁ ବି ସିଝିଗଲାନ, ସେ ତାର୍ ମସଲା ପ୍ରିପେୟାର କରି କରି ଭାଜିଦେମି। ତାପରେ ଇଆଡ଼େ ଦେଖୁନ୍, ପିଆଜ୍କେ କାଟିଦେଲିନ, ଶାଗ୍କେ ଖଡିଦେମି ଫଟାଫଟ୍। ତେଲ୍ ଗରମ୍ ହେଲା କିନି ସୁର୍ଷ ଟିକେ ପରଜି ଦେସି। ତାପରେ ପିଆଜ୍ ଦେଇଦେମି, ଶୁଖା ମିର୍ଚା ଦେଇଦେମି। ତାପରେ ଭଲ୍ କରି ଟିକେ ଭାଜି କରି ତାର୍ ଉପରେ ଶାଗକେ ଦେଇଦେମି ଆଉ ନୁନ୍ ଦେଇଦେମି ଆଉ ଢାପିଦେମି, ସେଟା ବି ହେଇଯିବା। ଆଉ ଆର ସାଇଡ଼୍ ଟିକେ ଚେକ୍ କରିଦେସି, ଆର ସାଇଡ଼୍ ବି ଭଜା ହେଇ ବସ୍ଲାନ। ନୁନ୍ ଟିକେ ଦେଖିକରି ଦେବେ, କାରଣ ଶାଗ୍ ଯେତେବେଲେ ଇଟା ଢାପି ଦେଲେ ପୁରା ଲଟ୍କି ଯାଏସି, କମ୍ ହେଇଯାଏସି ଶାଗ୍, ତ ନୁନ୍ ଟିକେ ଜାନି ନା ହୁଏ, ତ ଟିକେ କମ୍ ଦେଇଥିବେ। ତାପରେ ଦେଖୁନ୍, ଏଇଟା ସିଝିଗଲାନ। ଇନ ଇଟା ମୁଇଁ ଇଟା ଚାଉଲ୍ ପିଠଉ ହୁଏ ଭଜାରଟା, ମୁଇଁ ବାଟିକରି ରଖିଦେସି ଭଜା ଭୁଜି କରବାର୍କେ। ଦେଖୁନ୍, ଚାଉଲ୍, ଜିରା, ଲେସୁନ୍ କରି କରି ସେଟା ଟିକେ ଛାନିଦେମି, ହଲ୍ଦି ଗୁଣ୍ଡ ଦେଇଦେମି, ମିର୍ଚା ଗୁଣ୍ଡ ଦେଇଦେମି ଆଉ ନୁନ୍ ଦେଇଦେମି ଆଉ ମିକ୍ସ କରିଦେମି ଭଲ୍ ଭାବେ। ଆରୁ ଫ୍ରାଏ ପ୍ୟାନ୍ରେ ଭାଜିଦେମି, ମାନେ ତାୱା ଭଜାମି ତ। ସବୁକେ ଭଲ୍ କରି ମିକ୍ସ କରି କରି ତାୱାରେ ଭାଜିଦେମି ଫ୍ରାଏ ପ୍ୟାନ୍ରେ। ତାପରେ ଆର ସାଇଡ଼୍ ଦେଖୁନ୍, ମୋର୍ ଶାଗ ବି ହେଇଗଲାନ ଅଲରେଡ଼ି।